ତ ଆଜ୍ଞା ମାନେ ନମସ୍କାର, ମୋ ନାଁ ପିଣ୍ଟୁ, ସ୍ୱାଗତ ଆପଣଙ୍କୁ ଆଉ ନୂଆ ଭିଡ଼ିଓରେ। ତ ମାନେ ଯେନ୍ଟାକି ଆଜିର ଭିଡ଼ିଓରେ ଆମେ ଦେଖବାର୍ ଲାଗି ଯାଉଛୁଁ, ଯେନ୍ଟାକି ଗୁଟେ ରାସନ କାର୍ଡ଼ରୁ ଗୁଟେ ଝିଅ ଯଦି ବାହା ହେଇକରି ତାର ଶାଶୁ ଘରକେ ଯାଉଛେ ବେଲେ ସେ କେସେସରେ ଆପଣମାନେ କାଣା କରବେ, ନିଜର ରାସନ କାର୍ଡ଼ରୁ ନାଁକେ ଡିଲିଟ୍ କରବେ ନା ଟ୍ରାନ୍ସଫର କରବେ, ଠିକ୍ ଅଛେ। ତ ଆଜିର ଭିଡ଼ିଓରେ ଆମେ ଦେଖବାର୍ ଲାଗି ଯାଉଛୁଁ ଯେ ଗୁଟେ ରାସନ କାର୍ଡ଼ରୁ ଗୁଟେ ଫ୍ୟାମିଲି ମେମ୍ବରକେ, ପର୍ଟିକୁଲାର ଜଣେକରଟା ଅନ୍ୟ କେନ୍ସି ଗାଁକେ ଆମେ ଟ୍ରାନ୍ସଫର କେନ୍ତା କରି କରିପାରମା ବା ସେ ତାକେ ଇନୁ ଯେନ୍ଟାକି ଟ୍ରାନ୍ସଫର କର୍ମା। ଟ୍ରାନ୍ସଫର ବେଲେ କାଣା ନା ଇନୁ ସେ ତାର୍ ନାଁରେ ତାର୍ ମାନେ ଟ୍ରାନ୍ସଫର କରିଦେଲେ କାଣା ହେବା ନା ସେ ପଲେଇ ଯିବା ସେ ତାର୍ ଶାଶୁଘରର ରାସନ କାର୍ଡ଼ରେ ଆଟାଚ୍ ହେଇକରି, ଠିକ୍ ଅଛେ। ତ ଆଜିର ଭିଡ଼ିଓଟା ସେଟା ଏ, ସେଥିର୍ ଲାଗି ଆପଣମାନେ ଭିଡ଼ିଓ ଲାଷ୍ଟ ତକ୍ ଦେଖୁନ୍। ତ ଯେନ୍ମାନେ ବି ଯେନ୍ଟାକି ଝିଅମାନେ ଅଛନ୍ କିମ୍ବା ଯେନ୍ମାନେ ବି ବାହା ସାହା ହଉଛନ୍, ତ ସେମାନେ ପ୍ରାୟ ଯେନ୍ଟାକି ଶାଶୁଘରେ ଯେତେବେଲେ ମ୍ୟାରେଜ୍ କରୁଛନ୍, ତ ଇନ ନାଁକେ କାଟି ଦଉଛନ୍ ଆଉ ସେନ ଯେନ୍ଟାକି ଆଡ଼୍ କରିଦଉଛନ୍। ତ ଦେଖୁନ୍ ଆଜ୍ଞା ମାନେ, ଏନ୍ତା କିଛି ନାଇଁ କରବେ। ଆପଣମାନେ ବେହତର ହେବା ଯେ ରାସନ କାର୍ଡ଼ରୁ ଭିତରୁ ଯେନ୍ ବି ଫ୍ୟାମିଲି ମେମ୍ବର ବାହା ହେଇଛନ୍ ବା ବିହା ହେଇଛନ୍, ସେମାନଙ୍କରଟାକେ ଖେଦବେ, ସେମାନଙ୍କରଟା ଟ୍ରାନ୍ସଫର କରବେ ଅନ୍ୟ ରାସନ କାର୍ଡ଼କେ, ଠିକ୍ ଅଛେ। ଯେନ ବି ତାର୍ ଶାଶୁଘରର ଯେନ୍ ରାସନ କାର୍ଡ଼ ଅଛେ, ସେ ରାସନ କାର୍ଡ଼କେ କେନ୍ତା ଟ୍ରାନ୍ସଫର କରିପାରବେ, ଆଜି ହଉଛେ ସେଟା ଭିଡ଼ିଓ। ସେଥିର୍ଲାଗି ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ଯେନ୍ଥିରେ କି ଆପଣମାନେ ବି ଜାଣିପାରବେ ଆଉ କିଛି ଦେଖିପାରବେ। ଆଉ ବି ଯଦି କିଛି କ୍ୱେଶ୍ଚିନ୍ କିମ୍ବା ଡାଉଟ୍ ଥିଲେ ନିହାତି କମେଣ୍ଟ ସେକ୍ସନରେ ଜଣେଇଦେବେ। ଭିଡ଼ିଓକେ ଲାଇକ୍ କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ପାଖେ ଥିବାର ଘଣ୍ଟି ଚିହ୍ନ ଦାବିକରି ଅଲ୍ ବେଲ୍ ଆଇକନ୍ ସିଲେକ୍ଟ କରୁନ୍, ଠିକ୍ ଅଛେ। ସବୁଥିରୁ ପହେଲା ଆମେ କାଣା କର୍ମା, ଇନ ଦେଖିପାରୁଥିବେ, ଗୁଗୁଲରେ ଆସିକରି ସର୍ଚ୍ଚ କରବେ, ଯେନ୍ଟାକି ଇନ ଆପଣମାନେ ସର୍ଚ୍ଚ କରବେ ଫୁଡ୍ ଓଡ଼ିଶା, ଠିକ୍ ଅଛେ। ଫୁଡ୍ ଓଡ଼ିଶା ଯେତେବେଲେ ସର୍ଚ୍ଚ କରିଦଉଛନ୍, ଆପଣଙ୍କୁ କିଛି ଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆସବା। ଇନ ତାପରେ Food and Supply and Consumer Welfare Department ଇ ଭଳିଆ ପଲେଇ ଆସବା। ଇନ ତାପରେ ଆସଲା ପରେ ଇନ ତ ଆପଣମାନେ କଟ୍ କରବେ, ଯେନ୍ଟା ଗୋଟେ ପପଅପ୍ଟେ ଆସବା, ଠିକ୍ ଅଛେ। ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ଯେନ୍ଥିରେ କି ଆପଣମାନେ ଗୁଟେ ରାସନ କାର୍ଡ଼ରୁ ଜଣେକର ନାଁକେ କେନ୍ତା କରି ଆମେ ଟ୍ରାନ୍ସଫର କରିପାରମା ବା ଡିଲିଟ୍ ନାଇଁ କରିକରି ଟ୍ରାନ୍ସଫର କର୍ମା, ଠିକ୍ ଅଛେ। ଇନ ଅନଲାଇନ୍ ସର୍ଭିସ ଅଛେ, ତଲେ ଅଛେ ଟ୍ରାନ୍ସପରେନ୍ସି ପୋର୍ଟାଲ, ଠିକ୍ ଅଛେ। ତ ଏଠାନେ କ୍ଲିକ୍ କରବେ। ତାପରେ ନେକ୍ସଟରେ ଇନ ତଲକେ ପଲେଇ ଆସବେ, ଆପଣଙ୍କର ରାସନ କାର୍ଡ଼ କେନ୍ କ୍ୟାଟେଗୋରୀରେ ଆସୁଛେ, ଆପଣଙ୍କରଟା NFS ଆସୁଛେ କି SFSSରେ ଆସୁଛେ, ଠିକ୍ ଅଛେ। ତ ଏବେ ଯେନ୍ ରିସେଣ୍ଟଲି ରାସନ କାର୍ଡ଼ ଆସୁଛେ, ସେଟା ହଉଛେ SFSS, ଆଉ ଆଗରୁ ଯେନ୍ଟା ପୁରୁଣା ଥିଲା, ସେଟା ହଉଛେ NFS, ଠିକ୍ ଅଛେ। ତ ଆମର କେସରେ କାଣା ହେଇଛେ, NFSA ration card ଅଛେ, ଯେହେତୁ ଆମେ ସେନ କ୍ଲିକ୍ କର୍ମା, ଆଉ ତାପରେ ସେଥିରେ ଯେନ୍ଟାକି ଟ୍ରାନ୍ସଫର ମେମ୍ବର ଲେଖା ହେଇଛେ, ଦେଖିପାରୁଥିବେ। ତ ଏଇ ଟ୍ରାନ୍ସଫର ମେମ୍ବର ଠାନେ ଆପଣମାନେ କ୍ଲିକ୍ କରବେ। ଟ୍ରାନ୍ସଫର ମେମ୍ବର ଠାନେ ଯେତେବେଲେ କ୍ଲିକ୍ କରିଦଉଛନ୍, ଆପଣଙ୍କୁ କିଛି ଇ ଭଳିଆ ଇଣ୍ଟରଫେସ୍ଟା ଦେଖେଇଦେବା, ଠିକ୍ ଅଛେ। ଯେନ୍ଥିରେ କି ଆପଣଙ୍କୁ ଇନ RC number ଦେବାର୍କେ ପଡ଼ବା ବା ଯେନ୍ଟାକି ରାସନ କାର୍ଡ଼ ନମ୍ବର ଦେବାର୍କେ ପଡ଼ବା, ଠିକ୍ ଅଛେ। ଯେନ୍ଥିରେ କି ରାସନ କାର୍ଡ଼ ନମ୍ବର ଦେଲା ପରେ ଆପଣମାନେ ଇନ ଗେଟ୍ ଡିଟେଲ୍ସ ଠାନେ କ୍ଲିକ୍ କରବେ। ଗେଟ୍ ଡିଟେଲ୍ସ ଠାନେ ଯେତେବେଲେ କ୍ଲିକ୍ କରବେ, ଇନ ମୁଇଁ ରାସନ କାର୍ଡ଼ ନମ୍ବର ଦେଇ ଦଉଛେଁ। ତ ଏଇ ଭଳିଆ ରାସନ କାର୍ଡ଼ ନମ୍ବର ପକାବେ। ରାସନ କାର୍ଡ଼ ନମ୍ବର ଦେଲା ପରେ ଗେଟ୍ ରିପୋର୍ଟ, ତାପରେ ଆପଣଙ୍କର ରାସନ କାର୍ଡ଼ରେ ଯେନ୍ ବି ମୋବାଇଲ ନମ୍ବରଟା ଲିଙ୍କ୍ ଥିବା, ସେ ମୋବାଇଲ ନମ୍ବରକେ ଇନ ପକେଇଦେବେ, ଠିକ୍ ଅଛେ। ସେତିକେ କାହିଁ OTP ଯିବା। ରାସନ କାର୍ଡ଼ରେ କେନ୍ ମୋବାଇଲ ନମ୍ବର ଲିଙ୍କ୍ ଅଛେ, ସେଥିର୍ ଭିଡ଼ିଓ ମୁଇଁ ବନେଇ ଦେଇଛେଁ, ଆପଣମାନେ ଦେଖିକରି ଯାଇପାରବେ, ଠିକ୍ ଅଛେ। OTP ପଲେଇ ଆସଲା, ଆଉ ଇନ OTPକେ ଆମେ ଭରିଦେମା। ତାପରେ ଗେଟ୍ ରିପୋର୍ଟ। ଇନ ଯେତେବେଲେ କ୍ଲିକ୍ କରବେ, ଆପଣମାନଙ୍କର ଯେନ୍ ବି ରାସନ କାର୍ଡ଼ରେ ଯେତେ ବି ଜଣ ଥିବେ, ସମକର ଲିଷ୍ଟ ପଲେଇ ଆସବା। ଯେତେ ବି ଫ୍ୟାମିଲି ମେମ୍ବର ଥିବେ, ଜଣେ, ଦୁଇ ଜଣ, ତିନି ଜଣ, ଚାରି ଜଣ, ସବକର ଲିଷ୍ଟ ଇନ ପଲେଇ ଆସବା। ଦେଖିପାରୁଥିବେ, 1, 2, 3, 4, 5 କରିକରି। ତାପରେ ଆପଣମାନେ କେନ୍ ଫ୍ୟାମିଲି ମେମ୍ବରକେ ଟ୍ରାନ୍ସଫର କରବାର୍ ଲାଗି ଚାହୁଁଛନ୍, ଠିକ୍ ଅଛେ, ବା କେନ୍ ଝିଅ କିମ୍ବା ଯିଏ ବି ହଉ, କିମ୍ବା ମେଲ୍ କି ଫିମେଲ୍ ଯିଏ ବି ହେଇଥାଉ, ଆମେ ଯେନ୍ଟାକି 2 ନମ୍ବରରେ ସେ ଝିଅଟା ଅଛନ୍, ସେ ତାର୍ ନାଁକେ ଆମେ ଟ୍ରାନ୍ସଫର କରବାର୍ ଲାଗି ଚାହୁଁଛନ୍। ତ ଇନ ଗୁଟେ ବକ୍ସାଟେ ଅଛେ, ଇନ ଟିକ୍ ମାର୍କ ଲଗାବେ, ଇ ଜାଗାନେ ବୋଲେ କ୍ଲିକ୍ କରିଦେବେ। ତାପରେ ଆପଣମାନେ ରାସନ କାର୍ଡ଼ରୁ ସେ ଯେନ୍ ଫ୍ୟାମିଲି ମେମ୍ବରକେ ଆପଣମାନେ ଟ୍ରାନ୍ସଫର କରବାର୍ ଲାଗି ଚାହୁଁଛନ୍, ସେଟା କେନ୍ ରିଜନ୍ର ଲାଗି? ଇନ ଅଛେ ଡ୍ୟୁ ଟୁ ମ୍ୟାରେଜ୍ ଆଉ ଡ୍ୟୁ ଟୁ ଡେବର୍ଥ। ତ ଆମର୍ ପାଖେ ଅଛେ କାଣା ନା ଡ୍ୟୁ ଟୁ ମ୍ୟାରେଜ୍, ସେ ବାହା ହେଲେନ ଆଉ ଅଲଗା ଘରକେ ଗଲେନ, ଠିକ୍ ଅଛେ। ସେଥିର୍ ଲାଗି ସେନ ଆମେ ଡ୍ୟୁ ଟୁ ମ୍ୟାରେଜ୍ ଠାନେ କ୍ଲିକ୍ କର୍ମା, ଆଉ ଇନ ରାସନ କାର୍ଡ଼ ନମ୍ବର ଦେବେ, ଆଉ ଇନ ଭ୍ୟାଲିଡେଟ୍ ରାସନ କାର୍ଡ଼ ଠାନେ କ୍ଲିକ୍ କରବେ, ଠିକ୍ ଅଛେ। ତ ଇନ ସାଫ୍ ସାଫ୍ ମୁଇଁ ଯେନ୍ଟାକି ରାସନ କାର୍ଡ଼ ନମ୍ବରକେ ଇନ ପକେଇ ଦଉଛେଁ, ରାସନ କାର୍ଡ଼ ନମ୍ବର ମୁଇଁ ଦେଇଦେଲି ଏବେ। ତାପରେ ଇନ ଭ୍ୟାଲିଡେଟ୍ ରାସନ କାର୍ଡ଼ ଠାନେ କ୍ଲିକ୍ କର୍ମା। ଇନ ଯେତେବେଲେ କ୍ଲିକ୍ କରିଦେମା, ଆପଣଙ୍କରଟା କିଛି ଭଳିଆ ସକ୍ସେସଫୁଲି ଭ୍ୟାଲିଡେଟ୍ ହେଇଯିବା ଆପଣଙ୍କର ରାସନ କାର୍ଡ଼ଟା, ଠିକ୍ ଅଛେ। ଆଉ OTP ପଲେଇ ଯିବା, ଠିକ୍ ଅଛେ। ରିକ୍ୱେଷ୍ଟ OTP ଯେନ୍ ଲେଖିଦେଇଛେ ଇନ, ଇ ଜାଗାନେ ଓକେ ବଟନ୍ ଠାନେ କ୍ଲିକ୍ କରବେ। ତ ଦେଖୁନ୍ ଆଜ୍ଞା ମାନେ, ଏବେ ଯେନ୍ ରାସନ କାର୍ଡ଼ ନମ୍ବର ଇନ ଆପଣମାନେ ପକାଲେ, ସେ ରାସନ କାର୍ଡ଼ରେ ମୋବାଇଲ ନମ୍ବର କେନ୍ଟା ଲିଙ୍କ୍ ହେଇଛେ, ସେହି ନମ୍ବରକେ OTP ଯିବା। ଆଉ ସେ ନମ୍ବରଟା ଇନ ପକାବେ, ଠିକ୍ ଅଛେ। ଧ୍ୟାନ ରଖବେ, ଯେନ୍ ଶାଶ୍ ଘରର୍ ରାସନ କାର୍ଡରେ ମୋବାଇଲ ନମ୍ବର ଲିଙ୍କ୍ ଅଛେ, ସେଥିକେ OTP ଯିବା ଆଉ ସେହି ରାସନ କାର୍ଡ ନମ୍ବର ଇନ ପକାବେ। ଠିକ୍ ଅଛେ, ଆଉ ଇନ ସବମିଟ୍ ମାରିଦେବେ। ତାପରେ ସବମିଟ୍ ମାରଲା ପରେ ଆପଣମାନେ ଇନ ସକ୍ସେସଫୁଲି ଦେଖିପାରୁଥିବେ ଆମର୍ ରାସନ କାର୍ଡ ନମ୍ବର ଭ୍ୟାଲିଡେଟ୍ ସକ୍ସେସଫୁଲି। ଠିକ୍ ଅଛେ, ତାପରେ ଆପଣମାନେ ଯେନ୍ଟା କି relation with new family, ଠିକ୍ ଅଛେ, ବା ଯେନ୍ଟା କି ସେ ଶାଶ୍ ଘରର ରାସନ କାର୍ଡ ଯେନ୍ ଅଛେ, ସେ ରାସନ କାର୍ଡରେ ଇ ଯେନ୍ ଝିଅଟା ଯିବେ, ସେ ଝିଅ ତାକୁ କାଣା କହେବେ? ଆମେ ଇନ ଯେନ୍ଟା କି ବହୁତଟେ ଅଛେ, ସନ୍ ହେଇପାରନ୍, ସିଷ୍ଟର ହେଇପାରନ୍, ଆପଣମାନେ ଫାଦର, ମଦର କିମ୍ବା ଡଟର, ଇଏ ସେ ସବୁ ହେଇଛନ୍ ଆମର ଡଟର ଇନ୍ ଲ। ତ ଯେନ୍ଟା କି ତାକର ବହୁ ହେବେ, ତ ମୁଇଁ ଇନ ଯେନ୍ଟା କି ଡଟର ଇନ୍ ଲ କେ ସିଲେକ୍ଟ କରମି, ଠିକ୍ ଅଛେ। ତାପରେ ଯେନ୍ଟା କି ମୁଭ୍ ଫ୍ୟାମିଲି ମେମ୍ବର ଯେନ୍ ଲେଖା ହେଇଛେ, ତଲର ବଟନରେ କ୍ଲିକ୍ କରବେ। ତଲେ ଯେନ୍ ବଟନଟା ଅଛେ, ସେନ କ୍ଲିକ୍ କରବେ, ଠିକ୍ ଅଛେ। ଇ ବେଲା କ୍ଲିକ୍ କଲା ପରେ ଆପଣମାନଙ୍କର ଆର୍ you sure ଯେନ୍ଟା କି ଅଛେ, ଇ ଜାଗାନେ ଆପଣମାନେ ୟେସ୍ ବଟନ୍, I M Yes ଯେନ୍ ଅଛେ, ସେଟାନେ କ୍ଲିକ୍ କରବେ। ଇନ ଯେତେବେଲେ କ୍ଲିକ୍ କରିଦଉଛନ୍, ଆପଣମାନଙ୍କରଟା ସକ୍ସେସଫୁଲି ରିକ୍ୱେଷ୍ଟ ପଲେଇ ଯିବା କେନକେ, ସେ ରାସନ କାର୍ଡକେ, ଯେନ୍ ରାସନ କାର୍ଡ ଟ୍ରାନ୍ସଫର କରବାର୍ ଲାଗି ଚାହୁଁଛନ୍। ଆଉ ଇଟାକେ ସ୍କ୍ରିନସଟ୍ ରଖି ପକାବେ କିମ୍ବା ଆପଣମାନେ ଫଟୋ ଟିକେ ରଖି ପକାବେ, କାଁଜେ ବେଲେ ଇଟା ଏକା ହିଁ ଆପଣଙ୍କୁ କାମ ଦେବା ସେନର୍ EMI ଅଫିସରେ ଦେବାର୍ ଲାଗି, ଠିକ୍ ଅଛେ। ଆଉ ଇଟାକେ ସ୍କ୍ରିନସଟ୍ ଲଗେଇ ପକାବେ, ଯେନ୍ଟାକି ମୁଇଁ ଦେଖେଇଦେଲି, "Your request has been submitted successfully." ତ ଇ ଭଳିଆ ଯେନ୍ଟାକି ଗୁଟେ ରାସନ କାର୍ଡରୁ ଆଉ ଗୁଟେ ରାସନ କାର୍ଡକେ ଆମେ ଟ୍ରାନ୍ସଫର କରିପାରମା ଫ୍ୟାମିଲି ମେମ୍ବର, ଠିକ୍ ଅଛେ। ଆଉ ଇ ଭଳିଆ ଏକା ହିଁ ଆପଣମାନେ ଟ୍ରାନ୍ସଫର କରିପାରବେ, ଯେନ୍ଟାକି ମୁଇଁ ଆପଣଙ୍କୁ ଫୁଲ୍ ଭିଡ଼ିଓରେ ଦେଖେଇଦେଲି, ଠିକ୍ ଅଛେ। ତ ଆପଣମାନେ ଯେକୌଣସି ବି ଅଲଗା ଜାଗାରେ କିଏ ଗୁଟେ ଥିବା, ୟା ତ ଅଲଗା ଜାଗାନୁ ଅଲଗା ରାସନ କାର୍ଡରୁ ଅଲଗା ରାସନ କାର୍ଡକେ ଟ୍ରାନ୍ସଫର କରବାର୍ ଲାଗି ଚାହୁଁଛେ, କିମ୍ବା ସେ ରାସନ କାର୍ଡରୁ ଆଉ ଗୁଟେ ଅଲଗା ରାସନ କାର୍ଡରେ ନାଁକେ ଜୁଡ଼ାବାର୍ ଲାଗି ଚାହୁଁଛେ ବେଲେ ଇ ଭଳିଆ କରିପାରବେ। ଇଟା ଥିଲା ଇଥିରେ କାଣା କାଣା ଦରକାର ପଡୁଛେ। ଆମର୍ ନିଜର ରାସନ କାର୍ଡରେ ମୋବାଇଲ ନମ୍ବର ଲିଙ୍କ୍ ଆକ୍ଟିଭ ଦରକାର, ଆଉ ସେ ରାସନ କାର୍ଡର ମୋବାଇଲ ନମ୍ବର ଆଉ ତାର ସାଙ୍ଗେ ସେନର୍ ମୋବାଇଲ ନମ୍ବର ଆକ୍ଟିଭ ଦରକାର, ଠିକ୍ ଅଛେ। ତ ସେନର୍ ରାସନ କାର୍ଡର ମୋବାଇଲ ନମ୍ବର ଆଉ ଇନର୍ ରାସନ କାର୍ଡର ମୋବାଇଲ ନମ୍ବର ଦୁହି ଜଣଙ୍କରଟା ଦରକାର କରବା ଇଥିରେ। ତ ଫୁଲ୍ ଡିଟେଲ୍ସ ଭିଡ଼ିଓ ମୁଇଁ ଜଣେଇଦେଲି। ଆର୍ ବି ଯଦି କିଛି କ୍ୱେଶ୍ଚିନ୍ କିମ୍ବା ଡାଉଟ୍ ଥିବା ହେଲେ ନିହାତି କମେଣ୍ଟ ସେକ୍ସନରେ ଜଣେଇଦେବେ। ଧନ୍ୟବାଦ।